Hello guys, welcome back to my new vlog. ଆଜି ଗଣେଶ ପୂଜା ଉପଲକ୍ଷେ ଦେଖାବି କାଣା କାଣା ହଉଛେ ଯେ, ଆମ ଗାଁରେ ଗଣେଶ ପୂଜା ଡେକୋରେସନ କେନ୍ତା କରା ହଉଛେ ଯେ। ଚାଲ, ଆଗେ ଭ୍ଲଗ୍ ରେ ବନେ ରହ। ତ ଦେଖି ପାରୁଥିବ, ଏଟା ଚିଲ୍ଲର ପାର୍ଟି ଗଣେଶ ପୂଜା ଚାଲିଛେ ଆମର ଗଉଡ଼ପଡ଼ା। ତ ଫାର୍ଷ୍ଟ ପୂଜା କରି ସାରଲେ ତି ମାନେ। ଦେଖି ପାରୁଥିବ ତାର ଗଣେଶ କେ। ଦେଖୁଛ ତ ପ୍ରେସିଡେଣ୍ଟ, ଏଟା ହେଲା ପ୍ରେସିଡେଣ୍ଟ, ସେକ୍ରେଟାରୀ। ଭଲସେ ଚାଲିଛେ ଆର୍ ତାର ପୂଜା। ଚାଲ, ଦେଖି ପାରୁଥିବ। ଚିଲ୍ଲର ପାର୍ଟି କେନ୍ତା ନାଚୁଛନ୍ ଦେଖୁଛ ତ, ଦେଖୁଛ, ପୁରା ଏନ୍ଜୟ ନଉଛନ୍, ପୁରା ମଜା। ଦେଖୁଛ ତ, ଯେନ୍ ହିସାବେ ନାଚ ଯେ ସବୁ ପୁରା ଗଣେଶ ପୂଜାରେ ଏନ୍ଜୟ କରୁଛନ୍। ଦେଖି ପାରୁଥିବ ଚିଲ୍ଲର ପାର୍ଟି ମାନକର୍ ଯେନ୍ ହିସାବେ ନାଚ। ଏଇଟା ଗୋଟେ ଦେଖୁଛ ତ, ଏଇଟା ଲିଡର ଦେଖୁଛ ତ। ଭ୍ଲଗ୍ ରେ ବନି ରହ, ଆଗେ ଆଗେ ତମକେ ଅପଡେଟ୍ ଦେବି। ଦେଖି ପାରୁଥିବ, ଆର୍ ଗୁଟେ ଗଣେଶ ପୂଜା ଚାଲିଛେ ଏଇନେ ମାଝିପଡ଼ାରେ, ଦେଖି ପାରୁଥିବ। ହଁ, ଏଟା 2 ନମ୍ବର, ଲାଷ୍ଟ ଆମରଟା ଗୋଟେ ଦେଖାବାର ବାକି ଅଛେ। ଭ୍ଲଗ୍ ନେ ବନି ରହ, ଆଗେ ଆଗେ ଦେଖାବି ତମକେ। ଗାଇସ୍, ତ ଦେଖି ପାରୁଥିବ ଆମ କମିଟି ମେମ୍ବର ମାନେ ଏନେ କାଣା କାଣା ଯେ ଖଉଛନ୍ ଦୁକାନ ଗୁଟେ ନେ, ଦେଖି ପାରୁଥିବ। ଚାଲ, ବାମନ ବି ଆଇଲାନା ବୋଲଛନ୍, ଏବେ ଦେଖାମା, ପୂଜା ଷ୍ଟାର୍ଟ ହବା। ଚାଲ, ଚାଲ, ଆଗେ ଆଗେ ଦେଖଉଛେଁ ମୁଇଁ ତମକେ। ତ ଫାଇନାଲି ଆମର ଷ୍ଟାର୍ଟ ହେଇଯାଇଛେ ପୂଜାଟା, ଦେଖି ପାରୁଥିବ। ପୂଜା ଷ୍ଟାର୍ଟ ହେଇଯାଇଛେ ଏବେ। ଅଖଣ୍ଡ ଜଲା ହେଇ ସାରଲା ନା। ଦେଖି ପାରୁଥିବ ପୁରା। ତ ଫାଇନାଲି ଏବେ ଖୋଲା ହଉଛେ, ଦେଖି ପାରୁଥିବ। ଦୁଇଟା ଅଛେ। ଦେଖା। ଦେଖା ହଉଛେ ଏବେ, ଖୋଲା ହେବା। ତ ଏବେ ଫୁଲ ଫୁଲା ଫିକା ଭଗବାନଙ୍କ ପୂଜା ଚାଲିଛେ। ପୁଷ୍ପାଞ୍ଜଳି। ଦେଖି ପାରୁଥିବ, ଫାଇନାଲି ଖୁଲିଗଲା। ଆରେ, ତ ଦେଖି ପାରୁଥିବ, ଗଣେଶଟା ଦେଖି ପାରୁଥିବ। ଲାଷ୍ଟ ଆମରଟା ଏକା ଥିଲା ପୂଜା। ଯେନ୍ ଗଣେଶ ତଳେ ଗୋଟେ ଅଛେ। ଯିଏକି ଆମ ବାମନଟା ଅଛନ୍, ସତ୍ୟ ବାମନ, ଯିଏକି କର୍ଲାସୁଡ଼ାର ଫେମସ। शादी फादी में जाते हैं। सब कुछ में आते हैं। ଗଣେଶ ଦେଖିକରି କହୁଥିବ କେନ୍ତା ଭଲ୍ ତ ଥିବା। କମେଣ୍ଟ କର। ତ ଫାଇନାଲି ଆମର ଗଣେଶର ଲୁକ୍ ଦେଖି ପାରୁଥିବ। ଦେଖୁଛ ତ, ଭଲ୍ ଅଛେ ବେଲେ କମେଣ୍ଟ ଗୁଟେ କରବ, ଲାଇକ୍, ସେୟାର, ସବସ୍କ୍ରାଇବ କରବ। କେନ୍ ଗଣେଶ ଭଲ୍ ଦିଶଲା ଯେ? ଫଟୋ କାଢୁଛେ ବୋଲିକିନା। ଦେଖୁଥିବ, ଯେନ୍ ଭାଇ ମାନେ ବି ବାମନକେ କଣ୍ଟାକ୍ଟ କରବା ଅଛି ବେଲେ କଣ୍ଟାକ୍ଟ କରବ, ସତ୍ୟ ବାମନ, ଯେନ୍ଟା କି ଏବେ ରୁନିପାଲି ରହୁଛନ୍। ପୁରା ମେନ୍ ଭିଲେନ। Main villain. Ravana ଠାରୁ ବି ଅଧିକ ଦେଖୁଥିବ, ରାବଣର ବାପ ହେନ୍ତା ଲୋକ୍ ଗୁଟେ ଏଇଟା ଗୁଟେ ବି।